ହ୍ୟାଲୋ ଫ୍ରେଣ୍ଡ, ଜୟ ହିନ୍ଦ। ମୁଇଁ ଶିବାନୀ କୁଶଲ ଆପଣମାନକୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲର ନୂଆ ଭିଡ଼ିଓରେ। ଆଉ ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେ। ତ ଠିକ୍ ଅଛେ, ଚାଲୁନ୍ ଆଜିର ଭିଡ଼ିଓକେ ଆମେ ଜଲ୍ଦି ଜଲ୍ଦି ଷ୍ଟାର୍ଟ କର୍ମା। ତ ଆପଣମାନେ ସମସ୍ତେ ଜାଣି ସାରିଥିବେ ଯେ ବିଏସ୍ଏଫ୍ ତରଫରୁ ବହୁତ ସାରା ପୋଷ୍ଟ ବାହାରିଛେ। କେନ୍ କେନ୍ ପୋଷ୍ଟ ବାହାରିଛେ ଆଉ କେତେ କେତେ ପୋଷ୍ଟ ବାହାରିଛେ, ତାର୍ ଲାଗି ଏଜ୍ କେତେ ରହବାର୍ ଦରକାର, କ୍ୱାଲିଫିକେସନ୍ କେତେ ରହବାର୍ ଦରକାର, ତ ଏଇ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ଡିଟେଲ୍ସ ବତାମି। ତ ଯେନ୍ ମାନେ ଏ ଲାଇନ୍ରେ ଯିବାର୍ ଲାଗି ଚାହୁଁଛନ୍, ଭିଡ଼ିଓକେ ମୂଲୁ ଲାଷ୍ଟ ତକ୍ ଦେଖୁନ୍। ତ ଆପଣମାନେ ଦେଖିପାରୁଥିବେ ଏଇ ସର୍ଟ ଆଡଭର୍ଟାଇଜମେଣ୍ଟରେ କେନ୍ କେନ୍ ପୋଷ୍ଟ ମାନେ ବାହାରିଛେ ଆଉ କେନ୍ କେନ୍ ମାନେ ଆପ୍ଲାଏ କରିପାରବେ। ତ ଇନେ କ୍ୱାଲିଫିକେସନର କିଛି ମେନସନ୍ ନାଇଁ କରାହେଇ ଆଡଭର୍ଟାଇଜମେଣ୍ଟରେ, ଓନ୍ଲି +2 ପାସ୍ ଯେନ୍ ମାନେ କରିଥିବେ ସେମାନେ ଖାଲି ଆପ୍ଲାଏ କରିପାରବେ। ତ କେନ୍ କେନ୍ ପୋଷ୍ଟ ମାନେ ବାହାରିଛେ ଆପଣମାନଙ୍କୁ ମୁଇଁ ଏବେ କହେମି, ଆଉ କେତେ କେତେ ପୋଷ୍ଟ ବାହାରିଛେ, ମେଲ୍ ଆଉ ଫିମେଲ୍ ବୋଥ୍। ତ ଫାର୍ଷ୍ଟ ହେଲା ସିଆରପିଏଫ୍। ସିଆରପିଏଫ୍ରେ ଟୋଟାଲ 21ଟା ପୋଷ୍ଟ ବାହାରିଛେ, ବୋଥ୍ ମେଲ୍ ଆଉ ଫିମେଲ୍ ଆପ୍ଲାଏ କରିପାରବେ। ଆଉ ଏଇଟା ହେଲା ଆପଣମାନଙ୍କର କ୍ୟାଟାଗୋରୀ ୱାଇଜ୍ କେତେ କେତେ ପୋଷ୍ଟ ସବୁ ଡିଷ୍ଟ୍ରିବ୍ୟୁଟ୍ କରାହେଇଛେ। ତ ଦେଖିଦେବେ ଆପଣମାନେ, ଏଇ ସର୍ଟ ଆଡଭର୍ଟାଇଜମେଣ୍ଟରେ ସବୁ ଅଛି। ବିଏସ୍ଏଫ୍ରେ ବାହାରିଛେ ଟୋଟାଲ ହଉଛେ 17ଟା ପୋଷ୍ଟ, ସେଟା ବି ବୋଥ୍ ମେଲ୍ ଆଉ ଫିମେଲ୍ ଆପ୍ଲାଏ କରିପାରବେ। ତାପରେ ହେଲା ଆପଣମାନଙ୍କର ଆଇଟିବିପି। ଆଇଟିବିପିରେ ଆପଣମାନଙ୍କର ଟୋଟାଲ 56ଟା ପୋଷ୍ଟ ବାହାରିଛେ, ଆଉ ସେଟା ବି ମେଲ୍ ଆଉ ଫିମେଲ୍, ଅଲ୍ ଟୋଟାଲ ସବୁ ହଉଛେ ମେଲ୍ ଆଉ ଫିମେଲ୍ ଆପ୍ଲାଏ କରିପାରବେ। ତାପରେ ଆପଣମାନଙ୍କର ହେଲା ସିଆଇଏସ୍ଏଫ୍। ସିଆଇଏସ୍ଏଫ୍ ଟିକେ ଅଧିକା ପୋଷ୍ଟ ବାହାରିଛେ, ଦେଖିପାରୁଥିବେ 146 ପୋଷ୍ଟ ବାହାରିଛେ। ଆଉ ହେଲା ଗୁଟେ ହେଲା ଏସ୍ଏସ୍ବି। ଏସ୍ଏସ୍ବିରେ ଆପଣମାନଙ୍କର ତିନିଟା ପୋଷ୍ଟ ବାହାରିଛେ। ତ ଏଇ ସବୁ ପୋଷ୍ଟ ସବୁ ମେଲ୍ ଆଉ ଫିମେଲ୍ ଦୁହେଁ ଆପ୍ଲାଏ କରିପାରବେ। ତ ପୋଷ୍ଟ ରିଲେଟେଡ୍ ଆପଣ ଯଦି ଦେଖିବେ, ଏଠାନେ ଆସିଛେ ଆସିଷ୍ଟାଣ୍ଟ ସବ୍ ଇନ୍ସପେକ୍ଟର, ଆଉ ଏଥିରେ ଅଛି ଆପଣମାନଙ୍କର ଷ୍ଟେନୋଗ୍ରାଫର, କମ୍ପାକ୍ଟ ଷ୍ଟେନୋଗ୍ରାଫର, ଆପଣମାନଙ୍କର ୱାରେଣ୍ଟ ଅଫିସର। ତ ଆପଣମାନେ ଜାନଲେ ଆସିଷ୍ଟାଣ୍ଟ ସବ୍ ଇନ୍ସପେକ୍ଟର କେନ୍ କେନ୍ ପୋଷ୍ଟଟା ଆସୁଛେ। ତାପରେ ଆମେ ଏବେ ଜାନମା ଯେନ୍ ଅଛି ଆମର ମିନିଷ୍ଟ୍ରିଆଲରେ, ଯେନ୍ ଅଛି ହେଡ୍ କନଷ୍ଟେବଲ ମିନିଷ୍ଟ୍ରିଆଲରେ କେନ୍ କେନ୍ ପୋଷ୍ଟ ଆସିଛେ ଆଉ ସେଟା କେତେ କେତେ ଆସିଛେ ଯେ। ତ ଏଥିରେ ବି ମେଲ୍ ଆଉ ଫିମେଲ୍ ଦୁହେଁ ବୋଥ୍ ଆପ୍ଲାଏ କରିପାରବେ। ତ ଆପଣମାନେ ଦେଖିପାରୁଥିବେ ଯେ ଫାର୍ଷ୍ଟ ବିଏସ୍ଏଫ୍ରେ କେତେଟା ପୋଷ୍ଟ ଆସିଛେ। ତ ବିଏସ୍ଏଫ୍ରେ ଆପଣମାନଙ୍କର 302ଟା ପୋଷ୍ଟ ବାହାରିଛେ। ଆଇଟିବିପିରେ ଆପଣମାନଙ୍କର 163 ପୋଷ୍ଟ ବାହାରିଛେ। ଦେନ୍ ହେଲା ସିଆଇଏସ୍ଏଫ୍ରେ। ସିଆଇଏସ୍ଏଫ୍ରେ ଆପଣମାନଙ୍କର 496 ପୋଷ୍ଟ ବାହାରିଛେ। ଏଆର୍ ଆସାମ ରାଇଫଲ ଯେନ୍ଟାକି ଆପଣମାନଙ୍କର 35 ପୋଷ୍ଟ ବାହାରିଛେ। ଆଉ ହେଲା ଏସ୍ଏସ୍ବି, ଏସ୍ଏସ୍ବିରେ ପାଞ୍ଚଟା ପୋଷ୍ଟ ବାହାରିଛେ। ତ ଆପଣମାନେ ଜାନଲେ କେନ୍ କେନ୍ ପୋଷ୍ଟ କେତେ କେତେ ଅଧିକା ବାହାରିଛେ, ଯେନ୍ଟା ଆପଣଙ୍କର ସିଆଇଏସ୍ଏଫ୍ ଟିକେ ଅଧିକା ବାହାରିଛେ, ବିଏସ୍ଏଫ୍ ଟିକେ ଅଧିକା ବାହାରିଛେ, ହେଲା। ତ ଆଉ ଯାହା ବାକି ସବୁ ରହିଲା ଆମର ଏସ୍ଏସ୍ବି, ଆଇଟିବିପିରେ, ଏଇଟା ଆମକେ ଟିକେ ଟିକେ ମାନେ ତାର ଅପେକ୍ଷାରେ ଏଇଟା ଟିକେ କମ୍ କମ୍ ବାହାରିଛେ। ତ ଆପଣମାନେ ରେଡି ହେଇଯାଉନ୍, ଆଗକେ ବହୁତ ସାରା ପୋଷ୍ଟ ଭେକେନ୍ସି ଆସବାର ଅଛେ। ଏଭୁରୁ ପ୍ରିପାରେସନ୍ ବଢ଼ିଆ ସେ କରୁନ୍ ଆପଣମାନେ। ଷ୍ଟଡି ଉପରେ, ଫିଜିକାଲ ଉପରେ ଆପଣମାନେ ଇଜିରେ ଏକ୍ଜାମରେ କ୍ୱାଲିଫାଏ କରିଯିବେ ସବେ। ତ ଇ ଯେତେ ବି ପୋଷ୍ଟ ସବୁ ଦେଖିଲେ ଆପଣମାନେ ମିନିଷ୍ଟ୍ରିଆଲକେ ନେଇକି, ତ ଇ ସବୁ ପୋଷ୍ଟ ବି ବୋଥ୍ ମେଲ୍ ଆଉ ଫିମେଲ୍ ଦୁହେଁଙ୍କ ଲାଗି ବାହାରିଛେ, ଦୁହେଁ ଫର୍ମ ଆପ୍ଲାଏ କରିପାରବେ। ବଟ୍ ଦେଖିବେ ଗୁଟେ ଗୁଟେ ପିଲା ଥିସନ୍ ଏନ୍ତା ଯେନ୍ ମାନେ କମ୍ ପୋଷ୍ଟ ଯଦି ବାହାରିବା କିଛି କିଛି ପୋଷ୍ଟରେ, ଧରିନିଅ 10ଟା, 15ଟା, 20ଟା, 50ଟା ପୋଷ୍ଟ ବି ବାହାରିଲେ ସେମାନେ ଆପ୍ଲାଏ ନାଇଁ କରନ୍, ଭାବସନ୍ କି କଟିଯିବେ ବୋଲିକିନା, ତାଙ୍କର ମୋରାଲଟା ମାନେ ଡାଉନ୍ ହେଇଯାସି। ତ ଏଇଟା ଭୁଲ କରସନ୍ ଆପଣମାନେ। ଯଦି ଗୁଟେ, ଦୁଇଟା, ଚାରିଟା, ପାଞ୍ଚଟା ପୋଷ୍ଟ ବି ଆପଣମାନେ ବାହାରିଛେ ତ ଆପ୍ଲାଏ କରୁନ୍, ମେ ବି ଆପଣମାନଙ୍କର ହେଇଯାଇପାରେ। ତ ସେଇ ଥିଙ୍କିଂରେ ବହୁତ ସାରା ପିଲା ଥିସନ୍ ଯେନ୍ ମାନେ କି ଫର୍ମ ଆପ୍ଲାଏ ନାଇଁ କରନ୍। କମ୍ ପୋଷ୍ଟ ବାହାରିଛେ ବୋଲେ ସେମାନେ ଭାବସନ୍ କି ମେ ବି ଆମକେ ନାଇଁ ମିଲେ, କଟିଯିମୁ ବୋଲିକରି ମୋରାଲ ଡାଉନ୍ କରିକରି ଫର୍ମଟା ସେମାନେ ଆପ୍ଲାଏ ହିଁ ନାଇଁ କରନ୍। ବଟ୍ ଆପଣମାନକେ ମୁଇଁ କହେମି ଯେ ପୋଷ୍ଟ ଯଦି କମ୍ ବାହାରୁଛେ, କମ୍ ବାହାରିଲେ ବି ଆପଣମାନେ ଆପ୍ଲାଏ କରୁନ୍, ମେ ବି ଆପଣମାନଙ୍କର ହେଇଯାଇପାରେ। ତ ଏଠାନେ ଯେନ୍ ମାନେ +2 ପାସ୍ କରିଥିବେ ସେମାନେ ଆପ୍ଲାଏ କରିପାରିବେ, ବଟ୍ କ୍ୱାଲିଫିକେସନ୍ କିଛି ମେନସନ୍ ନୁହେଁ କରାହେବାର୍। ଦେଖିପାରୁଥିବେ ଆପଣମାନେ ଇ ସର୍ଟ ଆଡଭର୍ଟାଇଜମେଣ୍ଟରେ କ୍ୱାଲିଫିକେସନ୍ ନେଇକରି କିଛି ବି ମେନସନ୍ ନାଇଁ କରବାର୍। ତେଲେ ଯେତେବେଲେ ତାର ଫୁଲ୍ ଡିଟେଲ୍ସଟା ଆସବା, ଫୁଲ୍ ଆଡଭର୍ଟାଇଜମେଣ୍ଟ ଆସବା, ଆପଣମାନଙ୍କୁ କେତେ କେତେ ଏଜ୍ ମାଗିଛେ ଆଉ କେତେ କ୍ୱାଲିଫିକେସନ୍ ଦେବା ଯେ ଆପଣମାନଙ୍କର ଲାଗି ମୁଇଁ ଗୁଟେ ଫୁଲ୍ ଡିଟେଲ୍ସ ଭିଡ଼ିଓଟେ ବନେଇକରି ଆସମି। ତାର ସାଙ୍ଗେ ସାଙ୍ଗେ ଆପଣମାନଙ୍କର ମାନେ ଫିଜିକାଲ ଉପରେ ଆପଣମାନେ କେନ୍ତା କରି ପ୍ରିପେୟାର କରବେ, ଆଉ ହେଲା ରିଟିନ୍ ଉପରେ ଆପଣ ନେଇକରି କାଣା କାଣା ଷ୍ଟଡି କରବେ, ସେ ବିଷୟରେ ଆପଣମାନଙ୍କୁ ଫୁଲ୍ ଡିଟେଲ୍ସଟା ବତାମି। ଆଉ ଇଟା ହଉଛେ ଟେଣ୍ଟେଟିଭ୍ ପୋଷ୍ଟ। ଟେଣ୍ଟେଟିଭ୍ ପୋଷ୍ଟ ମାନେ ହଉଛେ ଆପଣମାନଙ୍କର ଇନକ୍ରିଜ୍ ବି ହେଇପାରେ ଆଉ ଡିକ୍ରିଜ୍ ବି ହେଇପାରେ। ମୋର୍ ହିସାବରେ ମତେ ଲାଗୁଛେ ଯେ ଡିକ୍ରିଜ୍ ତ ନୁହେଁ ହୁଏ, ଏଇଟା ଇନକ୍ରିଜ୍ ହେଲେ ହେଇପାରବା, ବଟ୍ ଡିକ୍ରିଜ୍ଟା ହେବାର ଚାନ୍ସ ନେଇନ। ତ ଏଥିର୍ଲାଗି ଆପଣମାନେ ଦେଖିପାରୁଥିବେ କେତେ ସାରା ପୋଷ୍ଟ ବାହାରିଛେ ଆଉ କେତେ କେତେ ମାନେ କ୍ୱାଲିଫିକେସନ୍, କେତେ କେତେ ଏଜ୍ ମାଗିଛେ, ଆପଣମାନେ ଜାଣିପାରୁଛନ୍। ତ ଠିକ୍ ଅଛେ, ଆପଣମାନେ ରେଡି ରହୁନ୍। ଏବୁରୁ ଆଗକେ ବି ବହୁତ ସାରା ଭେକେନ୍ସି ଆଉଛେ, ବହୁତ ସାରା ପୋଷ୍ଟ ଅଛେ ଆମର ଓଡ଼ିଶା ପୋଲିସକେ ନେଇକରି ବି। ତ ଯେନ୍ମାନେ ଡିଫେନ୍ସ ଲାଇନ୍ରେ ଯିବାର୍ ଲାଗି ଚାହୁଁଛନ୍, ଏବେଠୁ ହିଁ ସମସ୍ତେ ନିଜକେ ପ୍ରିପେୟାର କରୁନ୍। ଆଗକେ ବହୁତ ସାରା ପୋଷ୍ଟ ଆସବା ଆପଣମାନଙ୍କର ଲାଗି, ଆଉ ଇଜିରେ ଆପଣମାନେ ଏକ୍ଜାମରେ କ୍ୱାଲିଫାଏ କରି ସାରିଲା ପରେ ଆପଣମାନଙ୍କର ଜବ୍ ବି ଯେନ୍ତା ହେଇଯିବା, ସେଇ ହିସାବରେ ଆପଣମାନେ ପ୍ରିପେୟାର କରୁନ୍। ତ ଆପଣମାନେ ଦେଖିଲେ ବିଏସ୍ଏଫ୍ ତରଫରୁ କେତେ ସାରା ପୋଷ୍ଟ ବାହାରିଛେ, କେନ୍ କେନ୍ ପୋଷ୍ଟ ବାହାରିଛେ, କେତେ ପୋଷ୍ଟ ବାହାରିଛେ, ଆଉ କ୍ୟାଟାଗୋରୀ ଆପଣମାନଙ୍କର ଡିଷ୍ଟ୍ରିବ୍ୟୁଟ୍ ବି ହେଇଛେ, କେତେ କେତେ ଦିଆ ହେଇଛେ, ଆପଣମାନେ ସେଟା ବି ଦେଖିପାରୁଛନ୍। ଆଉ ବୋଥ୍ ମେଲ୍ ଆଉ ଫିମେଲ୍ ଦୁହେଁ ଆପ୍ଲାଏ କରିପାରବେ। ଆଉ ଇତାର ଅନଲାଇନ୍ ଡେଟ୍ଟା ବି କେଭେ ଷ୍ଟାର୍ଟ ହେବା ଇନେ ମେନସନ୍ କରାହେଇଛେ। ଦେଖୁନ୍, ଇତାର ଅନଲାଇନ୍ ଡେଟ୍ଟା ଆପଣମାନଙ୍କର 6, ସରି, 9/6ରୁ 2024, 9/6/2024ରୁ ଆପଣମାନଙ୍କର 8/7/2024 ତକ୍ ଅଛେ, ଆପଣମାନେ ଅନଲାଇନ୍ ଆପ୍ଲାଏ କରିପାରବେ ଇ ପୋଷ୍ଟକେ। ତ ଏନ୍ତା ବହୁତ ସାରା ପୋଷ୍ଟ ଆଗକେ ବାହାରବାକେ ଯାଉଛେ ଆମର ଓଡ଼ିଶା ପୋଲିସର। ଯାହା ବି ଭେକେନ୍ସି ଅଛେ, ନୂଆ ରିକ୍ରୁଟମେଣ୍ଟ ଆସବା, ତ ଆପଣମାନେ ରେଡ଼ି ରହୁନ୍ ଏଥିର୍ ଲାଗି। ତ ଠିକ୍ ଅଛେ, ଆଜିର ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ ନେକ୍ସଟ କେନ୍ ଟପିକ୍ ଉପରେ ମୁଇଁ ଭିଡ଼ିଓ ବନାମି ଆପଣମାନଙ୍କର ଲାଗି, ମତେ କମେଣ୍ଟରେ ଜଣାବେ। ତ ରହୁଛେ, ଜୁହାର, ଜୟ ମା ସମଲେଇ।